ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର ଗୁଟେ ଫ୍ରେଶ୍ ନୂଆ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜି ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା ନ। ଆଜି ହେଇଗଲାନ ସୋମବାର, ଶ୍ରାବଣ ମାସର 3 ନମ୍ବର ପାଲି ସୋମବାର। ଦେଖୁନ୍ ଦେଖୁନ୍, ପଲେଇଗଲା ଦୁଇ ପାଲି, ଏଇଟା 3 ନମ୍ବର ପାଲି। ଭଗବାନଙ୍କର ଆଶୀର୍ବାଦ ସବୁ। ଆର୍ ଆପଣ ସମସ୍ତଙ୍କୁ ସୋମବାର, ଶ୍ରାବଣ ସୋମବାରର ବହୁତ ସାରା ଅଭିନନ୍ଦନ ଆଉ ଶୁଭେଚ୍ଛା। ଏଇଟା ଚାଲିଛେ ମୋର୍ ଜୋରସୋରରେ ରନ୍ଧା ବଢ଼ା। ନିନି ସ୍କୁଲ ଯିବା ଟିଫିନ୍ ନେଇକରି। ଏଟା ତ ମୁଗ୍ ଦାଇଲ୍ ହେଇଗଲାନ, ଏଇଟା ଭେଣି ଖଟା କରମି ବୋଲି ଭେଣି ଭାଜୁଛେଁ। ଫିର୍ ଏଟା କାଣା କା ଫିର୍ ମିଲ୍ ମେକର୍ କରିଦେବେ ବେଲା, ବାକି ଉପାସରେ ମିଲ୍ ମେକର୍ ଖାଏସନ୍ କି ନି ମୁଇଁ ଜାନେ, ବାକି ମୁଇଁ ନି ଖାଏ, ଛୁଆମାନେ ଖାଏବେ ଆର୍ କାଁ କର୍ମା। ଛୁଆମାନଙ୍କର ପସନ୍ଦରେ ନି କଲେ ବୋଇଲେ ବି ମଲେ କିନି। ମୁଇଁ ତ ହେନ୍ତା ବି ପୁରା କିଛି ମଖାମୁଖି କରବାର୍ ଲାଗି ଟାଇମ୍ ନି ପାଏବାର୍। ଆରୁ ହେଟା ଭାତ୍ ପାଏନ୍ ବି ବସେଇ ଦେଇଛେଁ, ଅରୁଆ ଭାତ୍, ତାପରେ ଅଟା ରୁଟି ବି ଚିଟକି ଦେଇଛେଁ, ସବୁ କରିଦେଇଛେଁ। ଆର୍ ମୁଇଁ ନା ସବୁ କରି କରି ମନ୍ଦିର୍ ଯାଏସି। ଆରୁ ଯିବ, ଆରୁ ସେନେ ଫିର୍ କିଛି ନି କରିଥିବ ବୋଇଲେ ଆଉଥିବ। ଏନେ ନିନିକେ ସ୍କୁଲ ପଠେଇ ଦେମା, ଆରୁ ବାବୁ ବି ଘରୁ ଆନା ଜାନା କରୁଛେ କଲେଜ୍, ବେଲେ ବାବୁ ବି ଯିବା ହେଟା କଲେଜ୍। ବେଲେ ହେଥିର୍ ଲାଗି ସବୁ ରନ୍ଧା ବଢ଼ା କାମ କବାର୍ ସରି ଦେଇକରି ମହାପ୍ରଭୁ ନିକେ ଯିମା, ଦର୍ଶନ କର୍ମା ଆଜି। ମୁଇଁ ହେଟା ଆଜ୍ଞା କହୁଥିଲି ଘରେ ପୂଜା କରିଦେମି ନ ବଧୁନି ଗୁଟେ, ଯାହାକି ଡେଲି ଯାଉଛାଁ ବଧୁନି, ହେନ୍ତା କିଛି ନାଇଁ ସେ ଫ୍ରେଣ୍ଡସ୍। ମହାପ୍ରଭୁ ତ ମହାପ୍ରଭୁ ଏକା। ଆଜି ବାକି ସମସ୍ତେ ଦେଖସିଁ ଯେ ମୁଇଁ ପ୍ରାୟ ଆଜି ଗୁଟେ ମନ୍ଦିର୍କେ ଗଲେ ଆର୍ ଗୁଟେ ମନ୍ଦିର୍କେ ଆର ଦିନେ ଯାଉଥିସନ୍। ହେନ୍ତା ହେଲେ ଆମେ ଟାଇମ୍ ଅଭାବରୁ ଆଜ୍ଞାଙ୍କର ଫିର୍ ଇଆଡ଼େ ଡ୍ୟୁଟି ଥିସି ନା, ଯାଇ ନି ପାରୁଁ କି କିଛି ନି, ହେଥିର୍ ଲାଗି। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା କର୍ମା ଯେ ଆଜି ଦେଖମା, ଚାଲୁନ୍। ମୁଇଁ ନେ ଆଜି ଦହି ଭେଣି ଏନ୍ତା ପାତଲଘଣ୍ଟା ଦେଇକରି ଖଟା ଟିକେ କର୍ମି ବୋଲିଛେଁ। ଏଟା ଭେଣି ଭଜା ହେଇଗଲାନ, ଭେଣି ଟିକେ ଏନ୍ତା ଭଜା ହେଇକରି କଲେ ଭଲ୍ ଲାଗ୍ସି ନା। ଏଟା ଫିର୍ ମିଲ୍ ମେକର୍ ଭଜା ଓ ଏଟା ଫିର୍ ଦାଏଲ୍। ଘି ଟିକେ ପରଝିଥିବ ବୋଇଲେ ଯେନ୍ କହରୁଥିସି ଯେ ନି କହନ। ଏଟା ଫିର୍ ଭାତ୍ ପାଏନ୍ ବସେଇଛେଁ। ଆର୍ ଏଟା ଫିର୍ ଅଟା ଚିଟକି କରି ଢାପି ଦେଇଛେଁ। ପଛେ କର୍ମା, ମନ୍ଦିର୍ ଫିରଲେ ନି ହେଲେ ସୁବିଧା ଦେଖିକରି। ଜଲ୍ଦି ଜଲ୍ଦି କଲେ ଯେ ବାବୁକେ ଡାକି ଦିଅ ଆଗୋ ଗାଧୁ ଲାଗି। ପାତଲଘଣ୍ଟା ଫେର୍ ଦହି ଟିକେ ବି ଦେମି ବୋଲଛେଁ ଏନେ। ଦହି ଦେଇକରି ମୁଇଁ କେଭେ ନି ରାନ୍ଧେ ବୋଲ ତ, ଆଜି ପହେଲା ଟିକେ ରାନ୍ଧମି। ପାତଲଘଣ୍ଟା ଗ୍ରାଇଣ୍ଡିଙ୍ଗ କଲେ ହେସି ଯେ ଡିସକଲର୍ ଦିଶି ଯାଏସି, ପୁରା ଏନ୍ତା ଲାଲ୍ ଦିଶସି କେଁ କହ ତ, ନି ଦିଶେ, ପୁରା ଗୁଟେ ଅଲଗା ଟାଇପ୍‌ର ଦିଶସି, ହେଥିର୍ ଲାଗି ମୁଇଁ ଏନ୍ତା ବିଲେଇ କରି କରସି ବେଲେ। ଆଉ ଏଟା ମିଲ୍ ମେକର୍ ଭଜା ବି ହେଇଗଲାନ। ଇଆଡ଼େ ମୋର୍ ଭାତ୍ ବି ଫୁଟୁଛେ ରେ ବୁଆ। ଜୁନ୍ହା ଚଉଲ୍ ଟିକେ ଟାଇମ୍ ଲାଗ୍ବା। ଗଲା ଦୁଇ ପାଲି ନୂଆ ଚଉଲ୍ ରାନ୍ଧ୍ନି ଯେ ନା ପୁରା ନି କହନ, ବେଦର୍ ବାଦର୍ ହେଇଗଲା ଟିକେ। କମ୍ ତୁନ୍ ହେଲେ ବି ବଡ଼୍ କଢ଼େଇରେ ରାନ୍ଧାର୍ ମାନେ ହଉଛେ କାଣା କି କହେମି ବେଲେ ଇଟା ଗୋ ସାଇଡ଼୍‌ରେ ତେଲ୍ ମାନେ ନି ଛିଟକେ ବୋଲି, ଛୁଆଥି ରାନ୍ଧବ ବୋଲେ ଛିଟକୁଥିସି ନା, ହେଥିର୍ ଲାଗି। ଟିକେ ଡବକି ଯିବାର ଭେଣି ଲଗେଇଦେମା। ଚିନି ଟିକେ ବି ଦେମି କେଁ ବୋଲି ଭାବୁଛେଁ, ଗୁଡ଼୍ ଟିକେ ଅଧିକା ଖଟା ହେବା ବେଲେ ବୋଲିକରି। ଏବେ ଏନେ ମସଲା ଗୁଣ୍ଡ ଦେବାଟା ପାସରି ଦେଇଛେଁ, ଏଟା ଏଭରେଷ୍ଟ ଟିକେ ବି ଦେମା। ମୁଇଁ ନା ଭାବୁଥିଲି ଇନ ମସଲାକେ ନି କରେ ବୋଲୁଥିଲି ଦୁକାନରଟା ଯେ, କାଣା ହେଲା କି ଭୋଗ ମାନେ ବି ରାନ୍ଧୁଛନ୍ ଦେଖିଲି ଦୁକାନର ମସଲାକେ, ବେଲେ ତ କିଛି ନି, ମହାପ୍ରଭୁ ଯେ ଖାଉଛନ୍ ଆର୍ ବେନି। ତାପରେ ସେ ଘରେ ବନାଲା ମସଲାକେ ଟିକେ ଦଉଁ। ଘରର୍ ବନାଲା ମସଲା ତ ନି କହନା, ଯେନ୍ କହ ଯେ ପୁରା ମସ୍ତ କହସି। ଆର୍ ଲଗେଇଦେବ ବେଲେ ପୁରା ମଗମଗି ଯାଏସି। ମୋର୍ ଝରକା ବି ଖୁଲିଛେଁ ଇଆଡ଼େ, ବହୁତ ଦିନେ ଘାଏ ଖୁଲସି। ଇନର୍ ଏଡ଼ଜଷ୍ଟ ଫ୍ୟାନ୍ ଖରାପ ହେଇଯାଇଛେ ନା ରନ୍ଧା ଘରରଟା, ବେଲେ ସେଥିର୍ ଲାଗି ଖୁଲବାକେ ପଡୁଛେ ଟିକେ। ଏ ନୁନ୍ ଲଗାନି କି ନିଜେ ମୋର୍ ଶୁନ୍ ନିନ। ଏନ୍ତା ଟିକେ ମୁଇଁ ହେସି। ଏବେ ହେଇଗଲା ଫ୍ରେଣ୍ଡସ୍, ଯଉନ ଫିର୍ ମହାପ୍ରଭୁଙ୍କର ଟିକେ ସେବାରେ ଲାଗ୍ମା। ନିନିକେ ଖାଇ ଦେଇ, ନିନିକେ ଖାଇବାରଟା ଦେଇଦେସି ଆର୍ ଯିମି ଯେ ଠିକ୍ ହେବା, ନାଇଁ ହେଲେ ରଡ଼ବା ଆମର୍ ଛୁଆ ଗୁଟେ ହେନ୍ତାଟା। କେନ୍ତା ଲାଗ୍ବା ଯେ କିଏ ଜାନେ, କୁହରୁଛେ ତ ବଢ଼ିଆ। ଭାତ୍ ବି ଇଆଡ଼େ ହେଇଗଲାନ। ଭାତ୍ ଛନାରେ ଛାନମି ବୋଲୁଥିନି, ଆର୍ ଜୁନ୍ହା ଚଉଲ୍ଟା ଭାତ୍ ଛନାରେ ଛାନଲେ ବି ବଢ଼ିଆ ହେସି, ଆର୍ ଗାଲି ଦେଲେ ବି ଭଲ୍ ହେସି, ହେଥିର୍ ଲାଗି ଗାଲି ଦେମି ଏକା। ପୁରା ଗୁଟା ଗୁଟା ମସ୍ତ ହେଇଛେ। ଖୁଲା ରଖିଦେଇଛେଁ ବୋଲେ ଟିକେ ଥଣ୍ଡା ହେବା ବୋଲିକରି। ସରଲା ଇଟା। ଆଜ୍ଞା ଫିର୍ ଏଟା ଖେତ୍କେ ଗୁରସ୍ ରୁଖି ଯାଇଥିଲେ, ବେଲେ କାଣା କି ଆମର୍ ସେ ବିହିଡ଼ା ହଉଛେ ନା ଡୁଲି, ବେଲେ କେତେବେଲେ ହେବା, କାଣା ହେବା ଯେ କିଏ ଜାନେ। ବେଲେ ମୁଇଁ ଆଜି ଘରେ ମହାପ୍ରଭୁଙ୍କୁ ପୂଜା କରିଦେସି, ସେ ମାଟିରେ ଯେନ୍ ଲିଙ୍ଗଟେ ବନେଇକରି ବୋଲିଛେଁ। ଆର୍ ମୋର୍ ସାମାନ ବି ମାଏଟ୍ ମୁଟା ସବୁ ପୂଜା ଘରକେ ଆନି ସାରିନ। ପୂଜା ଘରେ କର୍ମି, କେନ୍ ବାରିଆଡ଼େ ଗସ୍ତଟେ କାଣା କରବ ବୋଲିକରି। ହେଥିର୍ ଲାଗି ପୂଜା ଘରେ ଏକା କରିଦେମି ମହାପ୍ରଭୁଙ୍କୁ ଟିକେ ଲିଙ୍ଗ ବନେଇ କରି। ସବୁ ଜିନିଷ୍ ପୁରା ଏଇଟା ରେଡ଼ି କରି ସାରିଲିନ। ଏଟା ଫୁଲ୍, ବେଲପତର୍, ତାପରେ ଘି ଡବା ମାନେ। ଏଟା ସେ ମାଟି ଆନିଛେ ଲିଙ୍ଗ ବନାବାର୍ ଲାଗି। ନି କହନ ଢାପି ଦେଇଛେ, ବାକି ପବନରେ ବି ତ କପଡ଼ା ଲତା ଟିକେ ଅଛି ଶୁଖବା ନା, ହେଥିର୍ ଲାଗି ମୁଇଁ ଏଟା ଉପରକେ ଆଇଲି। କପଡ଼ା ଲତା ଶୁଖେଇ ଦେଇଛେ, ଯୋଉ ଫିର୍ କରିକିନା ଖାଇଲାଟା ମାଜମା, ଫିର୍ ରୁଟି କରମି। ଅଟା ଚିଟକି କରି ରଖିଦେଇଛେ ସକାଲୁ। ଦିନି ଯଦି ଭାତ ନି ନିଏ ବଲବା, ରୁଟି ନେମି ବଲବା ବଏଲେ ବଏଲେ ଚିଟକି ଦେଇକି ରଖିଦେଇଥିଲି କିନି। ସେ ଆଜି ଖୁସିରେ ପୁରା ଭାତ ନେମି ବଏଲା ବଏଲେ, ହେଥିର୍ ଲାଗି ଆସ୍ଲା ବେଲେ ରୁଟି ରଖିଦେଇଥିବୁ, ରୁଟି ଖାଇମି ବଏଲେ ଯେ ଠିକ୍ ଅଛେ ବଏଲି ମୁଇଁ ହେଟା। ଏନ୍ତା ଶାଢ଼ୀ ମାନେ ତ ସେ ଗୋଟେ ଟିକେ ଟାଇମ୍ ବେଲେ ଶୁଖ୍ସି ନ, ଏନ୍ତାଟା ପିନ୍ଧିଛେ ଏନ୍ତାଟା ବି। ବେଲେ ମୁଇଁ ବର୍ଷା ଦିନେ ଏନ୍ତାଟା ପିନ୍ଧବାରଟା କିଏ ନି ପାରି ବା ବଲସି। ଆରୁ ଇନୁ ଇନକେ ଡେଲି ବ୍ଲଗ୍ ଦେମି ନ ଫ୍ରେଣ୍ଡସ୍। ବହୁତ ଲୋକ୍ କହୁଥିଲେ ଡେଲି ବ୍ଲଗ୍ କାଁ କରି ନି ଦେବାର୍, ନି ଦେବାର୍। ଯେନ୍ ମାନେ ମୋର୍ ଭିଡ଼ିଓକେ ଭଲ୍ ପାଏସନ୍, ମତେ ସପୋର୍ଟ କରସନ୍। ଆଉ ସମସ୍ତେ ଏନ୍ତା ଟିକେ ରଚି କରସନ୍ ବି ସପୋର୍ଟ। ଠିକ୍ ଅଛେ, ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆମର୍ ବାରିଆଡ଼ର ଭିଉ ଟିକେ ଦେଖେଇ ଦେସି ବେନି। ଟଗର ଫୁଲ୍ ତ ଯେତେ ଫୁଟୁଛେ ଯେ ନି କହନ ଆଜ୍ଞା, ତ ପୁରା ଯେତ୍କି ତୁଲିଥିଲେ ବି ଯେ ନି କହନ। ଆର୍ ଏନ୍ତା ଦିନେ ନି ବଢ଼ିଆ ଲାଗ୍ସି, ସବୁଆଡ଼େ ଶାଗୁଆ ଶାଗୁଆ। ଦେଖୁନ୍ ପୁରା। ଆମର୍ ପାଖେ କେତେ ଏଟା ଜଙ୍ଗଲ ବି ପାଖେ ଦେଖୁନ୍। କି ରଖିଛେଁ ରୁଟି କର୍ମି ବୋଲି ଯେନ୍ ଇହାଛେନ୍ ନି କରେ ତାହେଲେ ବୋଲଛେଁ, ସେ 4 ବଜେ ଆଡ଼େ କର୍ମି ଯେ ନିନି ଆସ୍ଲେ ବି ଖାଏବା, ଆଜ୍ଞା ବି ଖାଏବେ, ସବେ ଖାଏମୁ ତାର୍ ମାନେ। ଟାଇମ୍ 11:44 ହେଇଛେ, ମୋର୍ ଅଡ଼ିଟ୍ ରିପୋର୍ଟ ଟିକେ ଲେଖାଲୁଖି କରସି। ରିପୋର୍ଟ ଲାଗି ଯାହା ହେଇଯିବାକେ ପଡୁଛେ ରେ ବା, ନି କହନ ମେଚ୍ କରି କରି କଥା। ଗୁଟେ ଗୁଟେ ତ ପୁରା ବଢ଼ିଆ ଦାଏ ଦାଏ ପଲେଇ ଯାଉଛେ, ଆର୍ ଗୁଟେ ଗୁଟେ ଯେନ୍ ପୁରା ଗୁଟେକେ ପୁରା 11 ବଜେନୁ ବସବ ବେଲେ 5 ବି ହେଇଯାଉଛେ। ହେନ୍ତା ହେଇଯାଉଛେ ଗୁଟେ ଗୁଟେ SHG, ଆର୍ ଗୁଟେ ଗୁଟେ SHG ପୁରା ଦାଏଁ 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 ପଲେଇ ଯାଉଛେ ଘଣ୍ଟେରେ। ଘଣ୍ଟେ, ହଁ ତ, 4 ବର୍ଷଟା ଘଣ୍ଟେରେ ପଲେଇ ଯାଉଛେ। ହେନ୍ତା କିଛି ଝଞ୍ଝଟ ନି ଥିଲା ଏଟା ତାର୍ ମାନେ। ଆର୍ ଯେନ୍ଟା ଝଞ୍ଝଟ ଅଛେ ତ ନି କହନ, ମନ୍ କଲେ ଖରା, ମନ୍ କଲେ ଭୁରି, ମନ୍ କଲେ ବର୍ଷା, ଏଟା କାଣା ରେ ବା, କେଜାନେ ନି କହନ। ଆଗେ ଲେଖାପଢ଼ା ଟିକେ କର୍ମୁ, ଏହାଛିନ୍ ତ ଖାଇବାର୍ ନାଇନ, ଇଚ୍ଛା ବି ନାଇନ, ଭୋକ୍ ବି ନି ଲାଗ୍ବା। ବାଜି ପିଟି ମାନେ ତ ଯେତ୍କି ବି ନି କହନ। ହେଇଗଲା ମୋର୍ ଅଡ଼ିଟ୍ ରିପୋର୍ଟ ଲେଖାଲୁଖି ଟିକେ ଇହାଛିନ୍ ଇଟା। ନରେ ବାନି ନି ଆଉଥିବା ନ ଯୋଉ ରୁଟି କର୍ମା, ଫିର୍ ଖାଏବା ସେ। ହେତ୍କି ବେଲୁ ବସ୍ଲି ଯେ ଦୁଇଟା SHG ତରସର ସରଲା, ଫିର୍ କାଣା କାଣା ଏସିଡ୍ର ଲାଗି କାଣା ଯେ ମୁଡ୍ ପୁରା ନି କହନ ଯେନ୍ତା ଲାଗି ଯାଉଛି ପୁରା। ପ୍ରାୟତଃ ଏବେ ଏସିଡ୍ ଏକା ହେସି। ମେଡିସିନ୍ ଖାଇବ ତ ଛାଡ଼ବା, ନି ହେଲେ ବାନ୍ତି ବୁନ୍ତା ଟିକେ କରବ ବେଲେ ଯେ ଭଲ୍ ଲାଗ୍ସି। ମୁଡ୍ ପୁରା ଏସିଡ୍ ଗୁଟେ ନି କହନ କାଣା ହେଇଗଲାନ ମତେ ଯେ ପୁରା। ଏନ୍ତା କାମ୍ କାଁ କରି ଦେଇଛନ୍ ଯେ ବା, କେଜାନେ ନି କହନ ରେ ମା। କରୁଁ ରୁଟି ଫିର୍ ନି ଆଉଥିବା। ରୁଟି ବି ହେଇଗଲାନ ରେଡି, ଆର୍ ଚାହା ବନେଇଛେଁ ହେଟା। ଚାହା ଥି ଖାଇବେ ନା ବୁତରେଇ କରି। ଆଜି ନି ଫେସବୁକ୍ରେ ଭିଡ଼ିଓ ଗୁଟେ ଅପଲୋଡ଼ ନି କରି ପାରିନ, ଏଥିର୍ ଲାଗି ରନ୍ଧା ବଢ଼ା ମୁଇଁ ଆଜି କାଣା ରାନ୍ଧିଛେଁ, କାଣା ଯେନ୍ ଗୁଟେ ନି ଛାଡ଼ୁଛେଁ ହେନ୍ତା। ଆରୁ ଠିକ୍ ଅଛେ। ଏସିଡ୍ ପୁରା ଏନ୍ତା ଲାଗିଯାଉଛେ ମୋର୍ ଯେ ନି କହନ, ମେଡିସିନ୍ ଟେ ଖାଏମି ହିଁ ଖାଏମି, ନି ହେଲେ ରହି ନି ପାରେ। ତ ମିଲ୍ ମେକର୍ ଭେଜି ଦେଇଥିଲି ନିନି ଲାଗି, ସେ ଶିଶୁ ମନ୍ଦିର୍ ନେଲା। ଆରୁ ଏଇଟା ଅରୁଆ ଭାତ ହେଇଥିଲା, ସବେ ଖାଇସାଇଲେନ ପୁରା ସବେ। ମୁଇଁ ତ ଭାତ ନି ଖାଏନି, ଏଇଟା ଡାବି ଦେଇଥିସି, ଟିକେ ଅଛି, ଖାଇବେ ଯିଏ ଯେନ୍ତା। କସରି ଆଉଛେ। ଏଇଟା କରିଥିଲି ଭେଣି ଖଟା, ପୁରା ମସ୍ତ ହେଇଛେ। ଏଇଟା ତ ମୁଗ୍ ଦାଇଲ୍ ଅଛି ତଲେ, ଆର୍ କାଣାକେ ଦେଖାମି। ଭେଣି ଖଟା ବାକି ଦେଖୁନ୍ ପୁରା ମସ୍ତ ହେଇଛେ। ରୁଟିରେ ଖାଇଲେ ବି ହେବା, ହେଥିର୍ ଲାଗି ଅଧିକା ଟିକେ କରିଥିଲି। ଏଇଟା ଫିର୍ ବନେଇଛେଁ ରୁଟି। ତାର୍ ଆଜି ମୁଇଁ କାଣା ବନେଇଥିଲି ଦେଖୁନ୍, ରୁଟି ପରେଟା। ଆରୁ ରୁଟି ଇଟା ତେଲିଆ ରୁଟି ନ ପରେଟା ନେଇଛେ, ତିନ୍ କୁଣିଆ ହେଲେ ପରେଟା କୁହାଯାଏସି। ଏଟା ମୁଗ୍ ଦାଏଲ୍, ଏଟା ଭେଣି ଖଟା, ଆର୍ ଛୁଆମାନଙ୍କର ଲାଗି ଫିର୍ ମିଲ୍ ମେକର୍ ଭେଜି ଦେଇଥିଲି, ଆରୁ ସେମାନେ ମିଲ୍ ମେକର୍। ଏଛେନ୍ ବାଜିଗଲାନ 5, ଆର୍ ଇହାଛିନ୍ ଖାଇମି। ଇଟା ମୁଇଁ ମେଡିସିନ୍ ଟିକେ ଖାଏଲି, ଏସିଡ୍‌ରଟା। ଟିକେ ଭଲ୍ ଲାଗ୍ଲା ବେଲେ ହେନ୍ତାନ ଲାଗ୍ବା ଟିକେ, ଟିକେ ଖାଉଁ ବଏଲି। ରୁଟି, ଦାଏଲ୍, ଭେଣି ଖଟା, ଏଟା ଫିର୍ ଚା ବନାଇଛେ, ଆଜ୍ଞା ପିଇବେ। ଚାହା ଥି ବୁତୁରେଇ କରି ଖାଇବେ କହୁନ୍ ତ। ଆର୍ ଯେତେ ଜାଣା ହେଲେ ବି ତାହାକୁ ଭଲ୍ ନି ଲାଗେ ଚାହା ଥି ନି ବୁତୁରେଇ କରି ଖାଇଲେ। ଯାର୍ ଯେନ୍ତା ଅଭ୍ୟାସ ବି ଥିସି କିନି ଗୁଟେ ଗୁଟେ, ହେନ୍ତା କଥା। ଆମେ ତ କିଛି ନି, ଗରମ ରୁଟି ହେବା ଉଷୁମ ଉଷୁମ ବେଲେ ସାଧା ଖାଇଦେସୁଁ। ମତେ କିଛି ବି ଦରକାର ନି ପଡ଼େ। ବାସ୍ ରିନି କାହିଁ ଗଲା? ରିନି ଖାଏ କେଁ?